ହ୍ୟାଲୋ ଗାଇସ୍, କେନ୍ତା ଅଛ ସବେ? ଆଶା କରୁଛେଁ ବହୁତ ବଢ଼ିଆ ଥିବ। ମୋ ନାଁ ହଉଛେ ଆରଏମ୍ ବାବା, welcome to my mini vlog. ତ ଗାଇସ୍, ଇଟା ଆମେ ଯାଉଛୁଁ ଟିକେ ଚକୁଡ଼ି ଆଡ଼େ। ମତେ ତାମାନେ ଥଣ୍ଡା ଜର ହେଇଯାଇଥିଲା, ତ କିଛିଟା ମେଡିସିନ ଆନମୁ। ଚାଲ, ପହଞ୍ଚିଲେ ଆପଣମାନଙ୍କୁ ମୁଇଁ ଦେଖାଉଛେ। ତ ଗାଇସ୍, ଇଟା ପହଞ୍ଚି ଗଲୁ ତାମାନେ ଛକ୍କେ, ଦେଖିପାରୁଥିବ। ଏଟା ଚାଲି ଚାଲି ଯାଉଛୁ। ତାକେ ଟିକେ ଜର ହେଇଯାଇଛେ, ଦେଖିପାରୁଥିବ। ମତେ ବି ଜର ହେଇଯାଇଥିଲା ଯେ ଟିକେ ଛାଡ଼ିଛେ। ଏନେ ବୋର୍ଡ ଲାଗିଛେ, ଆନନ୍ଦ ଅଛେ 2 କିଲୋମିଟର, ବଡ଼ୋଦରା ଅଛେ 38 କିଲୋମିଟର, ଅହମଦାବାଦ ଅଛେ 68। ଆଉ ଏଠାନେ ଗାଡ଼ି ମାନେ ଗାଇସ୍ ବହୁତ ସାରା ପୁରା ସେଲ୍ ଅଛେ। କାର ଯଦି ଘିନବାର ଅଛେ ହେଲେ ପଲେଇ ଆସବ ଏନିକେ। ସବୁ କଣ୍ଡିସନର ଗାଡ଼ି ମିଲବା ଗାଇସ୍। ତ ଗାଇସ୍, ଫାଇନାଲି ଏଟା ଛକ୍କେ ପହଞ୍ଚିନୁ, ଦେଖିପାରୁଥିବ। ତ ଗାଇସ୍, ଏଟା ମେଡିସିନ ଘିନି ସାରନୁ, ପାରାସିଟାମଲ ଆଉ ଏଟା ଥଣ୍ଡା ରହୁଛେ। ଦେଖିପାରୁଥିବ, ମେଡିସିନ ଦୁକାନନୁ ଘିନଲୁ, ଏଟା ନଉ। ଗାଇସ୍, ଏଟା ଘୋଡ଼ା ଦେଖ, ଦେଖିପାରୁଥିବ, ଛୋଟ ଛୋଟରା ଦୁଇଟା ଅଛନ୍। ଗାଇସ୍, ମାଛ ବିକୁଛନ୍, ମାଛ। ମେଡିସିନ ଘିନି ସାରଲୁ, ଏଖନ ଯାଉଛୁ, ଖାଇମୁ ଆଉ ଯିମୁ। ଏଟା ସବୁ ସମୁଦ୍ର ମାଛରା। ଗାଇସ୍, ଏଟା ଗୁଟେ ବ୍ରିଜର ତଲୁ ଯାଉଛୁ, ଦେଖ, ଲାଇଟ୍ ପୁରା ମସ୍ତ ଜଲୁଛେ। ତ ଗାଇସ୍, ଏଟା ଗୁଟେ ହୋଟେଲ ଆସିଛି, ନେ ପ୍ୟାକିଂ କରି କହୁଛୁ, ଭରି ଦେବେ, ଯିମୁ ଧରିକିରି। କାଁ କହୁଛୁ କୁପା? ହଁ। ତ ଗାଇସ୍, ଏଟା ଫାଇନାଲି ପାର୍ସଲ ପ୍ୟାକିଂ କରାଲୁ, ଦେଖି ପାରୁଥିବ। ଆଉ ଯାଉଛୁ, ଏଟା କୁପା ଥଣ୍ଡା ଆଉ ବିସ୍କୁଟଟେ ଘିନଲୁ, ଆଉ ଏଟା ଯାଉଛୁ। ଚାଲ, ପହଞ୍ଚିଲେ ଦେଖଉଛେ। ଚାଲି ଚାଲି ଯାଇକେ ପଡ଼ବା ଗାଇସ୍। ତ ଗାଇସ୍, ଏଟା ଚା ଦୁକାନକେ ପଲେଇ ଆସିଛି, ଚା ପିଉଛୁ। କେନ୍ତା ଲାଗୁଛେ କୁପା? ଭଲ୍ ଲାଗୁଛେ। ଗାଇସ୍, ଫାଇନାଲି ଏଟା ଚା ଚୁଇ ପିଇକିନା, ଖାଇ ଖୁଆ କିନା ଯାଉଛୁ, ହେଲା, ପାର୍ସଲ ଧରିକିରି ଆରେ ଦେଖିପାରୁଥିବ। ଆଉ ରାସ୍ତାରେ ଅଛୁ ଏଟା। ଆଉ କିଛି ଦୂର ହେଲେ ପହଞ୍ଚିମୁ, କହ ନା। ଆଶା କରୁଛେଁ ଆପଣମାନଙ୍କୁ ବ୍ଲଗ୍ଟା ଭଲ୍ ଲାଗିଥିବା, ଲାଇକ୍ ଫଲୋ କରିଦେବ। ବହୁତ ବହୁତ ଧନ୍ୟବାଦ, ନମସ୍କାର, ବାଏ ବାଏ ଗାଇସ୍।